ସମସ୍ତଙ୍କୁ ମୋର୍ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଫ୍ଲେଭର୍ସରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଆଜି ବନାମା ଆମିଲାର ରେସିପି, ଏଟାକେ ଲେଥା ବି କହେସନ୍। ଆଉ ଏଇଟା ତ ଆମର୍ ସବୁ ସମ୍ବଲପୁରିଆ ମାନଙ୍କର ବହୁତ ହି ଫେଭରାଇଟ୍ ଏ। ସମସ୍ତେ ଅଲଗା ଅଲଗା ପ୍ରକାରେ ବନାସନ୍, କିନ୍ତୁ ମୁଇଁ କେନ୍ତା ବନାସି ଆମିଲା ଯେ, ଚାଲୁନ୍ ଆଜି ବନେଇକରି ଦେଖାମି। ଆଉ ମୁଇଁ ଆମିଲା ବନାବାର୍ ଲାଗି ମୁଇଁ କାଣା କାଣା ତୁନ୍ ଶାଗ୍ ନେଇଛେଁ, ଚାଲୁନ୍ ଦେଖମା। ମୁଇଁ ଫାର୍ଷ୍ଟ ମାଖନ୍‌କେ କାଟିକରି ନେଇଛେଁ, ଏଇଟା ସାରୁ ନେଇଛେଁ, ଭେଣ୍ଡି ନେଇଛେଁ, ଆଉ ମୂଲା ନେଇଛେଁ, ବାଇଗନ୍ ନେଇଛେଁ, କରଡି ନେଇଛେଁ, ଆମୁଲ୍ ନେଇଛେଁ, ଆଉ ମେର୍ସିଙ୍ଗା ପତର୍ ନେଇଛେଁ, ଅରୁଆ ଚାଉଲ୍‌କେ ବାଟିକରି ନେଇଛେଁ, ଏଇଟା ପାତଲ୍ ଘଣ୍ଟା, ଏଇଟା ଧନିଆ ପତର୍, ଶୁଖା ମିର୍ଚା, ଲେସୁନ୍‌କେ ବାଟିକରି ନେଇଯାଇଛେଁ। ଦେଖୁନ୍, ତାରପରେ ଚାଲୁନ୍ ବନାମା। ଏଇଟା ଫାର୍ଷ୍ଟ କଢ଼େଇରେ ଟିକେ ସୁର୍ଷୋ ତେଲ୍ ଦେଇକରି ଫାର୍ଷ୍ଟ ଭେଣ୍ଡିକେ ଭାଜି ଦଉଛେଁ। ଦେଖୁନ୍, ଅଧା ଅଧା ଟିକେ ଭାଜବି ଭେଣ୍ଡିଟା। ଅଧା ଏଇଟା ଭାଜି ହେଇଗଲା ପରେ ପ୍ଲେଟ୍‌ରେ କାଢ଼ିକରି ରଖିଦେଇଛେଁ। ତାରପରେ ପ୍ରେସର କୁକର୍‌ରେ ପାତଲ୍ ଘଣ୍ଟାକେ ଦେଇ ଦେଇଛେଁ। ପାଏନ୍ ଟିକେ ଦେଇକରି ଗୋଟେ ହୁଇସିଲ୍ ଆଇଲା ପରେ ଏଇଟାକେ ହେନ୍ତା ମ୍ୟାସ୍ କରିଦେଇଛେଁ, ମ୍ୟାସ୍ କରି କରି ରଖିଦେଇଛେଁ। ତାରପରେ ଗୋଟେ ଜାଗାରେ ପାଏନ୍ ବସେଇ ଦେଇଛେଁ ଗରମ ହେବାର୍ ଲାଗି। ଆଉ ସେଥି ମୁଇଁ ଫାର୍ଷ୍ଟ ହଲ୍ଦି ଦେଇ ଦେଇଛେଁ, ନୁନ୍ ଦେଇ ଦେଇଛେଁ, ଆଉ ପାଏନ୍‌କେ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଦେଖୁନ୍, ପାଏନ୍‌ଟା ବଢ଼ିଆ ସେ ଫୁଟିଗଲାନ। ତାରପରେ ଏଥି ଦେଇଦେମା, ଯେନ୍ ଟମାଟରକେ ମ୍ୟାସ୍ କରି କରି ରଖିଥିଲି, ହେଟାକେ ଦେଇଦେମା। ଦେଖୁନ୍, ଦେଇ ଦେଇଛେଁ। ତାରପରେ ଯେନ୍ ଧନିଆ ପତର୍ ଚଟନି ବନେଇଥିଲି, ଧନିଆ ପତର୍, ଶୁଖା ମିର୍ଚା ଆଉ ଲେସୁନ୍‌କେ ଯେନ୍ ବାଟି କରି ରଖିଥିଲି, ସେଟାକେ ଦେଇ ଦେଇଛେଁ। ଆଉ ଇ ଚଟନିଟା ଦେଲେ ଆମିଲାର ଟେଷ୍ଟଟା ବହୁତ ହି ବଢ଼ି ଯାଏସି। ଆପଣମାନେ ଏଟାକେ ବିଲକୁଲ ବି ସ୍କିପ୍ ନି କରବେ। ଆଉ ଏଇଟା ଦେଇକରି ଦେଖବେ, ଆଉ ବହୁତ ବଢ଼ିଆ, ତାକେ ଆଉ ଥରେ ମିଶେଇ ଦେଇଛେଁ ବହୁତ ବଢ଼ିଆ କରି। ତାରପରେ ଯେନ୍ ସବୁ ତୁନ୍ ଶାଗ୍‌କେ କାଟିକରି ରଖିଥିଲି, ସେ ସବୁକେ ଏଥି ଗୁଟେ ଗୁଟେ କରି ସବୁକେ ଦେଇଦେମା। ଦେଖୁନ୍, ସବୁ ତୁନ୍ ଶାଗ୍ ଏଥି ମୁଇଁ ଦେଇଦେଲିନ। ଏଇ ତୁନ୍ ଶାଗ୍‌କେ ଦେଲା ପରେ ଆଉ ଥରେ ଘାଣ୍ଟି ଦେମା ଏଇଟାକେ। ତାରପରେ ଯେନ୍ କରଡି ରଖିଥିଲି, ଏଛେନ୍ ଏଇ କରଡିକେ ଦେଇଦେମା, ଆଉ ଯେନ୍ ଆମୁଲ୍ ରଖିଥିଲି, ଆମୁଲ୍‌କେ ବି ତାର୍ ସାଙ୍ଗେ ହିଁ ଦେଇଦେମା। ତାରପରେ ଫେର୍ ଥରେ ଘାଣ୍ଟି ଦେମା, ଆଉ ଗୁଟେ ଢାପନିଟେ ଢାପି କରି ଏଟାକେ ସିଝବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଏଇଟା ବଢ଼ିଆ ସେ ଫୁଟିଗଲାନ, ଆଉ ସିଝି ବି ଗଲାନ, ଆଉ ଟିକେ ସିଝବା। ବହୁତ ବଢ଼ିଆ ସେ ଏଇଟା ମସ୍ତ ପୁରା ସିଝି ଯାଇଛେ। ତାରପରେ ଯେନ୍ ଭେଣ୍ଡି ଭାଜି କରି ରଖିଥିଲି, ହେ ଭେଣ୍ଡିକେ ଦେଇଦେମି ଏଥି। ଏସବୁ ତୁନ୍ ଶାଗ୍ ସାଙ୍ଗେ ଭେଣ୍ଡିଟା ବି ଆଉ ଟିକେ ସିଝିଯିବା। ତାରପରେ ଯେନ୍ ଅରୁଆ ଚାଉଲ୍‌କେ ବାଟିକରି ରଖିଥିଲି, ସେଟାକେ ଦେଇ ଦେଇଛେଁ ଦେଖୁନ୍, ଆଉ ବହୁତ ବଢ଼ିଆ ସେ ଟିକେ ଘାଣ୍ଟି ଦେଇଛେଁ। ଆଉ ତାରପରେ ଏଛେନ୍ ଆମର୍ ଆମିଲାଟା ଟିକେ ବହଲ୍ ହେଇଯିବା, ଆଉ ତାରପରେ ଆମର୍ ଆମିଲା ରେଡି ହେଇଗଲା ଦେଖୁନ୍। ତାରପରେ ଏଟାକେ ପରଝି ଦେମା। ଦେଖୁନ୍, ଏଟା ପରଝିବାର୍ ଲାଗି କଢ଼େଇରେ ଟିକେ ସୁର୍ଷୋ ତେଲ୍ ଦେଇ ଦେଇଛେଁ। ଆଉ ତେଲ୍‌ଟା ଗରମ ହେଲା ପରେ ସେଥିରେ ମୁଇଁ ପଞ୍ଚ ଫୁଟନ୍ ଦେଇ ଦେଇଛେଁ। ଆଉ ଏଇ ପଞ୍ଚ ଫୁଟନ୍‌ଟା ବଢ଼ିଆ ସେ ଫୁଟିଗଲା ପରେ, ତାରପରେ ଯେନ୍ ମୁଇଁ ରଖିଥିଲି, ଧୁଇ ଧୁଆ କରି ସଫା କରି ଯେନ୍ ରଖିଥିଲି ମେର୍ସିଙ୍ଗା ପତର୍‌କେ ଦେଇ ଦେଉଛେଁ ଦେଖୁନ୍। ଆଉ ଏଇଟା ଟିକେ ଫୁଟିଗଲା ପରେ ତାରପରେ ମୁଇଁ ଦୁଇଟା କଞ୍ଚା ମିର୍ଚା ଦେଇ ଦେଇଛେଁ, ମାନେ ପାଚଲା ମିର୍ଚା। ଆପଣମାନେ ଶୁଖା ମିର୍ଚା ଦେବେ, ଶୁଖା ମିର୍ଚା ଦେଲେ ବି ବଢ଼ିଆ ଲାଗ୍ସି। ମତେ ଟିକେ କଞ୍ଚା ମିର୍ଚାର ଫ୍ଲେଭର୍ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ କଞ୍ଚା ମିର୍ଚା ଦେଇଛେଁ। ଆଉ ତାରପରେ ଦେଖୁନ୍, ଏଇଟା ଟିକେ ହେଇଗଲା ପରେ ତାରପରେ ଏଇଟାକେ ନେଇକରି ଆମିଲାରେ ପରଝି ଦେମା। ଦେଖୁନ୍, ହେଇଗଲା ଆମର ଟେଷ୍ଟି ଟେଷ୍ଟି ଆମିଲା ରେଡି। ଆଉ ବହୁତ ହି ପୁରା ଘର ସାରା ସବୁଆଡ଼େ ମହକି ଯାଉଛେ। ଆଉ ବହୁତ ହି ଟେଷ୍ଟି ଲାଗୁଥିଲା ଏଇ ଆମିଲା। ଆଉ ଦେଖୁନ୍, ମୁଇଁ ଇ ପ୍ରୋସେସ୍‌ରେ ଆମିଲା ବନାସି। ଆଉ ଆପଣମାନେ ଥରେ ଇ ପ୍ରୋସେସ୍‌ରେ ଆମିଲା ବନେଇକରି ଦେଖିବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି କହେବେ। ମୋ ରେସିପି ଯଦି ଭଲ୍ ଲାଗଲା ଆପଣମାନଙ୍କୁ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.